ସମ୍ବଲପୁରୀ ଲାଙ୍ଗୁଏଜ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ, ବୁଲସିଟ୍ ନନସେନ୍ସ ଜିନିଷ। କାଣା ବୋଇଲୁ, କାଣା ବୋଇଲୁ? ସମ୍ବଲପୁରୀ ଭାଷା ଥି ଯୋଉ ଫିଲ୍ମ ଡବିଂ ହେଲା, ଏଟା ଗୋଟେ ବହୁତ ନନସେନ୍ସ ଜିନିଷ। ହଉ, ଏ ଭାଇ, ଟିକେ ତାର ରିଲ୍ସଟା ଟିକେ ଚଲାଲୁ। ଦେଖବା ଟିକେ କେନ୍ ଭିଡିଓ ଥି ସେ ରିଲ୍ସଟା ବନଉଛେ। ଶାଢ଼ୀ ପିନ୍ଧି ଆଇବୁ ବେଲେ। କାଣା ହୋ, ତୋତେ ବୋଲେ ଭଲ୍ ନାଇଁ ନାଗସି ସମ୍ବଲପୁରୀ ଭାଷା? ଇଟା କାଣା ଯୋଉ ତୁ ରିଲ୍ସ ବନଉଛୁ, ହାଁ? ଭଲ୍ ନାଇଁ ଲାଗ୍ସି? ନାଇଁ। ଏ ନନି, ସତ୍ କହିଲେ ରଏଟ୍ କରସି, ହେତି ମୁଇଁ ଆଜି ସତ୍ ସତ୍ କଥା କହିମି, ତୋତେ ଭଲ ଟିକେ ମୁଇଁ ଟିକେ ଝାଡ଼ମି। बात तो सही है। ଆଜି ସମ୍ବଲପୁରୀ ଲାଙ୍ଗୁଏଜ ଡବ୍ ହେଲା, କାଲି ବ୍ରହ୍ମପୁରୀ ଲାଙ୍ଗୁଏଜ, ଆପଣ ବ୍ରହ୍ମପୁର ଗୋଟେ ଲାଙ୍ଗୁଏଜ ଡବ୍ କରିବେ। କାଣା ହେଲା? କାଣା ହେଲା ତୋର? କାଣା ପଛାଡୁ ଫାଟଲା? ଆମେ ସମ୍ବଲପୁରୀ ଭାଷା ଥି ଫିଲ୍ମ କରିବୁ, ଭିଡିଓ ବନାବୁ, କମେଡି ବନାବୁ, ସବୁ କିଛି ବନାବୁ। ତୋର କାଣା ହେଲା ଯେ ଫାଟୁଛେ? ହାଁ? ସତ୍ କହିଲେ ରଏଟ୍ କରସି, ରଏଟ୍ କହିଲେ ଖଚ୍ କରସି। ହାଁ? ଯେନ୍ ଭାଷା ଥି ତ ଆମେ ଭିଡିଓ ବନାଲେ ବି ଫିଲ୍ମ ଚାଲବା ଦରକାର। ତୋର କା ଇଣ୍ଡଷ୍ଟ୍ରି ତୋର ବୁପାର କି ତୋର ଘଏ ତାର ଲୋ? ତାହେଲେ ଓଡ଼ିଶା ରହିଲା କୁଆଡୁ? ତୁ ଠିକ୍ କଥା କହିଲୁ, ଓଡ଼ିଶା ରହିଲା କୁଆଡୁ? ଆମେ ବ୍ରହ୍ମପୁରିଆ ଭାଷା ଥି ବନାମୁ, ସମ୍ବଲପୁରୀ ଭାଷା ଥି ବନାମୁ, ଅନୁଗୁଲି ଭାଷା ଥି ବନାମୁ, ସବ୍ ଯେତେ ବି ଆମର ଷ୍ଟେଟ୍ ଅଛେ, ସବୁ ଭାଷା ସେ ଆମେ ବନାମୁ ଭିଡିଓ। ଆଉ ତମେ ଯଦି କହୁଛ ଓଡ଼ିଶା ନୁ, ତ ଓଡ଼ିଶା କଲଚର କେ ଫଲୋ କରୁଛ କି ନାଇଁ? ତମେ ଛୋଟିଆ ଛୋଟିଆ ଡ୍ରେସ, ଜିନ୍ସ ସାର୍ଟ ପିନ୍ଧି କରି ଏନ୍ତା କରୁଛ, ଏନ୍ତା କରୁଛ। ଓଡ଼ିଶାର କଲଚର କେନେ ରଖିଲ? ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଫିର୍ ଆମର ଭାଷା ଥି ରିଲ୍ସ କରୁଛ, ଫିର୍ ଆମକୁ ପୁଣି ପଛାଡୁ ପେଲୁଛ। ମୋର ନାଁ ରୂପଶ୍ରୀ। ଆଚ୍ଛା। ମୋର ନାଁ ରୂପଶ୍ରୀ। ମୋ ଘରେ ଗୋଟେ ଡାକ ନାଁ ଅଲଗା ଅଛି। ତୋର ନାଁ ରୂପଶ୍ରୀ ହେଇ ଜାଣା ହଉ, ଥାଉ, ଠିକ୍ ଅଛେ, ସମ୍ବଲପୁରୀ ଭାଷା ଥି ଆମେ ଡବିଂ କଲୁ, ଆମେ ଭୁଲ କ୍ଷମା ମାଗୁଛେ। ହେ, ତମେ ଯୋଉ ଓଡ଼ିଆ କଲଚର ଥି କାଣା ରଖିଛ, ଠିକ୍ ଅଛେ। ଆଜି ଥୁ ତୁଇ ଆଉ ଜିନ୍ ପ୍ୟାଣ୍ଟ ନାଇଁ ପିନ୍ଧିବୁ। ତୁଇ ମାନେ ଯୋଉ ଜିନ୍ ପ୍ୟାଣ୍ଟ ପିନ୍ଧଛ, କେନ୍ ବାଟେ ମୁତଛ, କେ ଜାନି। ସମ୍ବଲପୁରୀ ଆଉ ଓଡ଼ିଆ କଲଚରର ଡ୍ରେସ ପିନ୍ଧିବୁ, ସବୁ ଶାଢ଼ୀ ଫାଢ଼ୀ ପିନ୍ଧିବୁ, ଆଉ ଜିନ୍ସ ପ୍ୟାଣ୍ଟ ନାଇଁ ପିନ୍ଧିବୁ। ମନେ ରଖିଥା। ଏ ଭିଡିଓ କେ ଦେଖିକି ମତେ ରିପ୍ଲାଏ କମେଣ୍ଟ ବି ଦେବୁ। ମତେ ଘରେ ସମସ୍ତେ ସେଇ ନାଁରେ ଡାକିବେ, ତା ମାନେ ନୁହେଁ ଯେ ମୋର ପ୍ରଫେସନରେ ମତେ ସମସ୍ତେ ସେଇ ନାଁରେ ଡାକିବେ। ଶୁନ୍, ତୋ ନାଁ ରୂପେଶୀ ହେଉ କି ଜାଣା ବି ହଉ, ଆମର କାଏଁ ଗଲା? ତୁ ଯୋଉ କହିଲୁ ସମ୍ବଲପୁରୀ ଭାଷା ଭଲ୍ ନାଇଁ ନ, ଡବିଂ ହେଲା, ବହୁତ ବେକାରିଆ ଭାଷା। ତୁ ଫିର୍ ସମ୍ବଲପୁରୀ ଭାଷା ଥି ରିଲ୍ସ କରୁଛୁ। ଦେଖ, ଢୋଲ ନିଶାନ ଯେନେ ବାଜମା ନା, ଆପେ ଆପେ ଗୁଡ଼ କିନ୍ଦ୍ରିବା, ନାଚିମା, ଏନ୍ତା ଏନ୍ତା ନାଚିମା। ଆଉ ମୁଇଁ ତୋତେ ହାର୍ଡ ରସ୍ ନାଇଁ ବନବାର, କାହିଁକି ତୁଇ ଟିକେ ମାଇଝି। बड़ा हरामी हो। ଓଡ଼ିଆ ଇଣ୍ଡଷ୍ଟ୍ରିର ଲାଙ୍ଗୁଏଜ ହେଲା ଓଡ଼ିଆ। ହଁ, ତୁଇ ଠିକ୍ କହିଲୁ, ଓଡ଼ିଆ ଇଣ୍ଡଷ୍ଟ୍ରିର ଭାଷା ହେଉଛେ ଓଡ଼ିଆ। ଆଉ ମତେ ଗୁଟେ କଥା କହିବୁ କି? ନାଇଁ। ଆମର इंडिया ଥି जितना भी स्टेट है, जितना भी स्टेट है, अलग अलग भाषा से फिल्म मूवी बनाया जा रहा है। ତ ଆମର ଯେନ୍ ଓଡ଼ିଶା ଥି ଏତେ ଯୋଉ ଡିଷ୍ଟ୍ରିକ୍ଟ ଅଛେ, ତ ସମସ୍ତେ ସବକର ଡିଷ୍ଟ୍ରିକ୍ଟ की भाषा से, मातृभाषा से, जन्म स्थान की भाषा से हमको वीडियो बनाना बहुत अच्छा लगता है। ତ ମୁଇଁ କହିବା ଯୋଗୁ ଯାଉଛେ କି ତୁ ଯୋଉ ଏନ୍ତା କହୁଛୁ, ଆମେ ସମ୍ବଲପୁର ଥି ହେଲା, ସମ୍ବଲପୁରୀ ଭାଷା ଥି ତ ଗାନା ବନାଲୁ, ଗାନା ତ ହିଟ୍ ହେଲା, ହେତେବେଲେ କାହିଁ ଯୋଗୁ କମ୍ପ୍ଲେନ ନାଇଁ କଲ ଯେ ଆମେ ସମ୍ବଲପୁରୀ ଭାଷା ଥି ଯୋଉ ଗାନା ବନଉଛ? ହେତେବେଲେ ତ ନାଇଁ କଲୁ, ମୁଭି ହେଲା। ଓହୋ, ଏବେ ତମର ଫାଟଲା କାଇଁ ପଛାଡୁ ଯେ ଏନ୍ତା କହୁଛୁ ଯେ ଫିଲ୍ମ ତମେ ସମ୍ବଲପୁରୀ ଭାଷା ଥି ବନାଲ, ଆମକୁ ଭଲ ନାଇଁ ଲାଗଲା? ତୁ ଜାନିଛୁ, ପହେଲେ ସମ୍ବଲପୁରୀ ଗାନା ବହୁତ ହିଟ୍ ହେଲା। ଫିର୍ ଯଦି ଇମାନେ ଫିର୍ ସମ୍ବଲପୁରୀ ଭାଷା ଥି ଯଦି ମୁଭି ବନାବେ, ତେଲୁଗୁ ଷ୍ଟାର ଆନିକି ଯଦି ମୁଭି ବନାବେ ତ ବହୁତ ହିଟ୍ ହେବା। ଆର୍ ଆମର ପୂର୍ବର ଓଡ଼ିଶାର ଯୋଉ ମୁଭି ତଳକେ ଡାଉନ୍ ଡାଉନ୍ ହେଇଯିବା। ହେଥିପାଇଁ ତୁ ଆଗକେ ସୋଚ୍ କରିକି କହୁଛୁ ଯେ ସମ୍ବଲପୁରୀ ଭାଷା ଥି ଆମେ ଫିଲ୍ମ ନାଇଁ ବନାଏ, नाहीं बनाने के लिए दूंगा। ତ କାଣା ବୋଲୁଛୁ ବୋ? ସତରେ ହିନ୍ଦୀ ହେଇଯାଉଛେ, ସତରେ ଇଂଲିଶ ହେଇଯାଉଛେ, କାଏଁ ତୁଇ ମିଆଁ ଖଲିଫାର କାଏଁ ଘଇତା କି? ନାଇଁ, ମୁଁ ଘଇତା ନାଇଁ। ହେଲା, ତ ଏଇଟା ସୋଚ୍ ଅଛେ ଯେ ସମ୍ବଲପୁରୀ ଥି ତ ମଣ୍ଟୁ ଛୁରିଆ ଗାନା ତ 100 ମିଲିୟନ ଥି ଗଲାନ। ତ ମୁଭି ବନାଇ ଦେଲା ତ କରୋଡ଼ କରୋଡ଼ ଲୋକ ଦେଖବେ। ଆମର ପୂର୍ବର ଓଡ଼ିଶା ଭାଷା ଫିଲ୍ମ ତ ଡାଉନ୍ ହେଇଯିବା, ସେଥିଲାଗି ଏଇ ସୋଚ୍ ଥି ବନଉଛୁ ନା? ନାଇଁ, ଗୁଟେ ଆମେ ହେମା, ସମସ୍ତେ ଗୁଟେ ହେମା, ତୋର ଲାଗି ବୋଲି ସମସ୍ତେ ଅପମାନ। ମୁଇଁ ବି କହୁଛେ ଆମେ ଗୁଟେ ହେମା। ଯଦି ଆଗକେ ଏନ୍ତି ଚାଲବା ବେଲେ ନିଆଁ ଜଳିବା, ମୁଇଁ ବି କହିବି ଜୟ କୋଶଲ, ଜୟ ମା ସମଲେଇ। ତମ ଲାଙ୍ଗୁଏଜ ତମେ ମାନେ କଣ ସମ୍ବଲପୁର ଲୋକ ଓଡ଼ିଆ ବୁଝି ପାରୁନାହାନ୍ତି? ମୋର୍ ମୁଣ୍ଡକେ ତୁଇ ପାଗଲ କରିଦେବୁ କି? ଏ ନନି, ମୁଣ୍ଡକେ ମୋର୍ ପାଗଲ କରିଦେବୁ କି? ଆମେ ଓଡ଼ିଆ ଭାଷା ବି ବୁଝସୁ, ତେଲୁଗୁ ଭାଷା ବି ବୁଝସୁ, ହିନ୍ଦୀ ଭାଷା ବି ବୁଝସୁ। ଆଉ କେବେ ଦେଖିଛୁ କି କଟକିଆ ହିନ୍ଦୀ? ଖାଇଲନ, क्या खा रहा है? ଆର୍ ଦେଖ, ପଶ୍ଚିମ ଓଡ଼ିଶା ଆଇବୁ, ଯେନେ ବି ଦେଖିବୁ ହିନ୍ଦୀ ପରଫେକ୍ଟ ବୋଲସନ୍। ଆଉ ତୁ ଯୋଉ ଏନ୍ତା କଥା କହିସୁ, କ୍ୟା ସମ୍ବଲପୁରୀ, ଓଡ଼ିଆ ଭାଷା ସମ୍ବଲପୁରୀ ଲୋକ ନାଇଁ ବୁଝବାର୍ କାଏଁ? ଏନ୍ତା ନାଇଁ ବୋଲ ରେ ନନି, ତତେ ତ ମୁଇଁ ବହୁତ ଭଲ ପାଇସି। ହେଥିର୍ ଲାଗି ତତେ ମୁଇଁ ଟିକେ ହାର୍ଡ ନାଇଁ ବନାସି। ଆଉ ଯଦି ଦେଖବାର୍ ଲାଗି ଚାହୁଁଛେ, ଭିଡିଓ କେ ଟିକେ ଟିକେ ସ୍କ୍ରୋଲ କରି ନିଚେ ଦେଖ, ତାପରେ କେତେ ହାର୍ଡ ରୋଷ୍ଟ ବନାଇଛେ ସବକେ। ତ ଫିର୍ ଯଦି ତୁ, ତୋର ପାନି ଯଦି ବି ତୁ ଗରମ ହେଇ ଉତରିବୁ ବେଲେ, ଫିର୍ ମୁଇଁ ଫିର୍ କାଁ କରମି, ତତେ ଫିର୍ ଉତରିଲା ପରେ ଗରମ ପାନି ଥି ପୁରା ସେକ୍ ଦେଇକରି ତତେ ଭଲ କି ଝାଡ଼ମି। ଚପା ଚପ୍, ଚପା ଚପ୍। ଚାଲ, ଆଉ ତୁ କାଣା କାଣା କହୁଛେ ଦେଖମା। तेजस्वी लोग हैं हमारे पास। ତାଙ୍କୁ ଟୋଟାଲି ସମ୍ବଲପୁର ଲୋକମାନେ ବୋକା ବୋଲି ଏଇଭଳିଆ ଲୋକଙ୍କୁ ବିଶ୍ୱାସ କରି ଚାଲିଛନ୍ତି। ଏ ନନୀ, ମତେ କାଏଁ ଟିକେ ତୁ ଘୁଷା ଦିଲାବୁ କି? ସମ୍ବଲପୁରୀ ଲୋକ ବୋକା, ଆଉ ତମେ କଟକି ଲୋକ କାଣା ଶର୍ମିନ୍ଦା? ହାଁ? ଆମେ ବୋକା ନାଇଁ ନେ, ଆମେ ସଚ୍ ଲୋକ ହେ। ଦେଖ, ତମେ ପହଲେ କାଣା ଫିଲ୍ମ ବନାଲ? ହରିଜନ ଜାତି କେ ନେଇକରି ଫିଲ୍ମ ବନାଲ ଯେ ସେ ଫିଲ୍ମ ବି ଡୁବି ଗଲା। ମୁଣ୍ଡ ଫୁଣ୍ଡ ଗରମ କରିଦଉଛ ତମମାନେ। କଣ୍ଟ୍ରୋଲ। ଏନ୍ତା ଫିଲ୍ମ ବନାଲ, ହରିଜନ କାଷ୍ଟ ନେଇକରି ଫିଲ୍ମ ବନାଲ, ଫିଲ୍ମ ବି ଡୁବଲା। ହେଲେ ପଶ୍ଚିମ ଓଡ଼ିଶା ଦେଖ, ଜାତ ଭେଦ କିଛି ବି ନାଇଁ ନ। ଆର୍ ପୂର୍ବ ଓଡ଼ିଶା ବି ଦେଖ, ତୁମେ ବି ଦେଖ, ସବୁ ଜାତ ଭେଦ ପୁରା ଭର୍ତ୍ତି କରି ଦିଲ ଥି ରଖିଛ। ପଶ୍ଚିମ ଓଡ଼ିଶା ଦିଲ ଖୁଲା, କାହାକେ ଆମେ ବାରଣ ନାଇଁ କରୁ, କାହାକେ ଛୁଆଁ ଅଛୁଆଁ ନାଇଁ କରୁ, ଆମେ ସମସ୍ତେ ସମାନ। ହେଲେ ତମେ ଯୋଉ ଫିଲ୍ମ ବନେଇକିରି ବି ଦେଖେଇଦେଲ ଯେ ଆମେ ହରିଜନ ଜାତି କେ କେତେ ନି କେତେ ଘୃଣା କରୁଛେ। ଆର୍ ଏ ଭିଡିଓ ରୋଷ୍ଟର ଭାଇ, ଏ ଭିଡିଓ ଭିଲେଜିଂ ଗାଇଜ ଭିଡିଓ କେ ଯୋର ଭାଇ ମାନେ ଦେଖୁଛନ୍ ହରିଜନ କାଷ୍ଟ ର, ତ ନିହାତି କମେଣ୍ଟ ଦେବେ ଯେ ପୂର୍ବ ଓଡ଼ିଶା ଲୋକ କେନ୍ତା ହରିଜନ ଜାତି କେ ନେଇକରି ଭିଡିଓ ବନେଇଥିଲା। ହେଲେ ହରିଜନ ଲୋକ, ଆମର ଜାତି ଲୋକ ଭାଇ ମାନେ ଏକଠା ହେଇକରି ପୁରା ଫିଲ୍ମ କେ ପୁରା ଠପା କରିଦେଲେ। ହେଥିର୍ ଲାଗି ସମସ୍ତେ ବୋଲ ଜୟ କୋଶଲ, ଜୟ ମା ସମଲେଇ। ମୁଁ ବି କହୁଛେ ଜୟ ଜଗନ୍ନାଥ। ମୁଁ ବି ଇକଟେ ନାଇଁ କି ସେକଟେ ନାଇଁ, ସବୁ କଟେ। ଆମେ ସମସ୍ତେ ମିଳିମିଶି ଚଲମା। ଫିର୍ ତମେ ଯଦି ଏନ୍ତା କରବ ବୋଲେ ଆମେ ପୁରା ଏକଜୁଟ ହେଇଯିବୁ, ପୁରା ନିଆଁ ଜାଲିବୁ, ନିଆଁ ଜାଲିବୁ, ନିଆଁ ଜାଲିବୁ, ଆଉ କହିବି ଜୟ କୋଶଲ। झूठ बोलो, बार बार झूठ बोलो। ଆଉ ଦାଦା ମାନେ, ଇଟା ତ କଟକିର ମାଇଝିର ଭାଷଣ ଟିକେ ଶୁନଲେ। ଏବେ ଚାଲ ଟିକେ ଦେଖିବା ଏ ବୁଢ଼ା ପୁତକେ। ମୁଁ କହୁନି, ଏ ଆମର ସମ୍ବଲପୁରୀ ଦାଦା ଭାଇ କହୁଛେ ଜଣେ, ତାର ଦି ଜଣ କହୁଛନ୍। ମୁଁ ଦି ଜଣଙ୍କ ଯାକର ଭିଡିଓ ମୁଇଁ ଦେଖାମି, ଆଉ ମୁଇଁ ଏମିତି ଛୁଟିଆ ଛୁଟିଆ ସ୍ମଲ୍ ରୋଷ୍ଟ ଦେଖାମି, ଆଉ କହିଲେ ରାଇଟ୍ କରସି, ହାଡ଼େ ଯେନ୍ତା ବାଜମା ହେନ୍ତା ମୁଁ କହିମି, ବହୁତ ମୁଁ ଗୁସାଥି ନାଇଁ କହିବି। ଚାଲ ଟିକେ ଦେଖମା ଚାଲ। ତୋ ଗାଣ୍ଡରେ ଯଦି ଦମ ଅଛି ମଣିଷ ଛୁଆ, ତୁ ମଣିଷ ଛୁଆ, ତୋ ଗାଣ୍ଡରେ ଦମ ଅଛି ଅଣ୍ଡିରି ପୁଅ, ଆ ସାମ୍ନା କରିବା। ହଁ ଦାଦା, ତମେ ଠିକ କହିଲ। ତାର ଗାଣ୍ଡି ଥି ଦମ ନାଇଁ ନ, ତମର ସାଙ୍ଗେ ସେ ନାଇଁ ଦେଖା କରିପାରେ। ତମର ଗାଣ୍ଡି ଥି ତ ଦମ ଥିବା, ତମେ ହେଲେ ଆସ ଆମକୁ ଦେଖା କରବ। ହାଁ, ଠିକ କହିଲି ନା? हमारे यहाँ ऐसा ही होता है। ଆମେ ଯେନ୍ ହୁରା ହୁରସୁ କି ନାଇଁ, ତୋର କାନ ଫାଟି ଯିବା। ଆରେ ଜୋଜୋ, ତତେ ଓପନ ଚ୍ୟାଲେଞ୍ଜ କରୁଛି। କାଣା ବୋ, ତୁଇ କାଏଁ ମଦ ପିଇଛୁ କି? ଏ ଜୋଜୋ, ତତେ ମୁଇଁ ଓପନ ଚ୍ୟାଲେଞ୍ଜ କରୁଛେ। ସେ କାଣା, ତମର କାଣା ହଳିଆ ଯେ ତ ଡାକିଦେଲେ ଆଇବା? ଏ ଜୋଜୋ, ଜୁଜୁ ଦାଦା ନେ ଡାକବା ବେଲେ ତୁ ଆଇବୁ, ତୁ ଆଇବୁ ତାଇ ଦେଖା କରି, ତତେ ନାଇଁ ଦେଖା କରି ଯାଏ, ବୁଝଲୁ? କଣ କହୁଥିଲୁ? ମୁଁ 50,000 ଲକ୍ଷେ ଟଙ୍କା କମଉଥିଲି। ଆବେ ତତେ କିଏ ଚିହ୍ନି ନାହାନ୍ତି। କଥାଟେ କହିବି କି ମଦୁଆ, ତୁ ଯୋଉ କହିଲୁ 50,000 ଲକ୍ଷେ ଯୋଉ ପଇସା ସେ କମାସି, ତମର ପୂର୍ବ ଓଡ଼ିଶା ଥି ଯୋଉ ୟୁଟ୍ୟୁବର ଯେତେ ଅଛନ୍, ତାଙ୍କୁ ତୁ ପଚାରବୁ ୟୁଟ୍ୟୁବ ଥି କେତେ କମାସି। ସେ ତ ଫିର୍ ଫିଲ୍ମ ବି, ଓଡ଼ିଆ ଫିଲ୍ମ ବି ବନାଉଥିଲା, ସବୁ କିଛି ଓଡ଼ିଆ କମେଡି ବି ବନାଉଥିଲା, ସମ୍ବଲପୁରୀ କମେଡି ବି ବନାଉଥିଲା, କେତେ ନ କମାସି ସେ। ଫୁଲ୍ ଷ୍ଟେଜ ପରଫରମାନ୍ସ କରିବା ଯୋଗୁ ବି ଯାଇସି, ହେଲା। ଆଉ ତୋର ମୁହଁ ତ ଲାଜ ନାଇଁ ନ କି ଏମିତି ବୋଲ କି ଆମେ ଓଡ଼ିଶାର ସମସ୍ତେ ଏକାଠି ରହିବା। ଏ ଆମକୁ ଫିଲ୍ମ ବାଲା ମାନେ ଏନ୍ତା କରିକିରି ଓଡ଼ିଶାକେ ଦୁଇ ଭାଗ କଲେ ନ। ତାକେ ତୁଇ ଏନ୍ତା କହ, ସବକୁ ଫିଲ୍ମ ବାଲାକୁ ଏନ୍ତା କହ ଯେ ତୁମେ କାଏଁ ଲାଗି ଆମର ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶାକେ ଏନ୍ତା ଏନ୍ତା ଦୁଇ ଭାଗ କରୁଛ। ଡାଇରେକ୍ଟ ଏନ୍ତା କହ। ସେ ତ ଗୁଟେ କଳାକାର, କଳାକାର ତାର ମାଟି ରକତ ଥି, ତାର ଯେନ୍ ଜାଗା ଥି ଜନମ ହେଇଛେ, ତାକେ ବାଧଲା ଯେ ଏନ୍ତା କହିଲା। ସେ ତ ଫିର୍ ନରମ ପଡ଼ିଗଲା, ଫିର୍ ତ ଭିଡିଓ ଥି ମାଫି ବି ମାଗଲା ନା। ତ ତୁଇ କାଣା ପାଇଁ ଏନ୍ତା ବି ମଦ ପିଇ କରିକି ପୁଣି ଦେ ଜୋ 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 କରୁଛୁ? ଆମେ ଫାର୍ଷ୍ଟ ପଏଣ୍ଟ ଧରିବା ଯେ ଭୁଲ କଲା କିଏ? ଏ ଫିଲ୍ମ ବାଲା ମାନେ ଭୁଲ କଲେ, ଆର୍ ଢୁଲ ଖାଇଲା ମାର, ହାଡ଼ି ଖାଇଲା ପଇସା, ଯେନ୍ତା ଇଏ ବି ହେନ୍ତା ହବ। ଆଉ ଏବେ ଟିକେ ଶୁନମ, ରୋଷ୍ଟିଂ ଟିକେ, ଏଣ୍ଟରଟେନମେଣ୍ଟ ରୋଷ୍ଟିଂ ହେବା। ଆଉ କାନେ ପ୍ଲିଜ ଇୟରଫୋନ ଟା ଟିକେ ଗେଞ୍ଜି ଦେବେ। ଆମର ଏଇ ସମ୍ବଲପୁରୀ ଏକ ଦଦା ନେ ବଢିଆ କିରି ଭିଡିଓ ବନାଇଛେ, ଟିକେ ଗାଲି ଗୁଲଜ ଟିକେ କରିଛେ, ମାଫି ଚାହୁଁଛେ, ଏ ଇୟରଫୋନ ଦେଇ ଦିଅ। ଚାଲନ୍ତୁ, ତାର ଟିକେ ରୋଷ୍ଟ ଭିଡିଓ ଟିକେ ଦେଖମା। ମୁଁ ତାର ଛୁଟିଆ ଛୁଟିଆ କ୍ଲିପ କରିକି ପକଉଛେ, ଆପଣ ମାନେ ଦେଖିବେ। ମାନେ ମତେ ତମେ ଭଲ ପାଉଛ। ସିନେମା ଇଣ୍ଡଷ୍ଟ୍ରି ଚାଲିଥିବା ବିବାଦକୁ ନେଇ ମୁହଁ ଖୋଲିଛନ୍ତି ଯୋଗେଶ ଯୋଜନ। ତ ଖାଲି ଯୋଗେଶ ଯୋଜନ ନୁହଁ, ମେଣ୍ଢା ଖିଆ ଯୋଗେଶ ଯୋଜନ। ଆଉ ଏଇ ଭାଇ, ଏଇ ଦଦାକେ, ଆମର ସମ୍ବଲପୁରୀ ଦଦା ଭାଇନେ ଏନ୍ତା କି ଝାଡ଼ିଛନ୍ତି ଯେ ବୁଢ଼ା ପୁଇ ମୁଣ୍ଡେ ବାଲ୍ ନାଇନ, ଖପରି ଉଡ଼ି ଗଲାନ। ନାଇଁ, ଯେନ୍ତା ସେ କହେଲା, ତାକେ ହେନ୍ତା ବି କାଉଣ୍ଟର ଆଟାକ୍ ବି ଦେଲା। ତାର୍ ଗଲତି ନାଇଁ କି ତାର୍ ବି ଗଲତି ନାଇଁ। ତାକେ କହିଲା କଲିଆ, ଇମାନେ ତାକେ କହିଲେ ବୁଢ଼ା ପୁଇ, ତୋର୍ ମୁଣ୍ଡେ ବାଲ୍ ନାଇନ। ଏ ଦୁହେଁ ଯାକ ରିପ୍ଲାଏ, ଦୁହେଁ ଯାକ ଭିଡିଓ ଥି ଭଲ୍ ଦେଇଛନ୍। ଆଉ ମୁଇଁ ଭିଡିଓ ଥି ଏ ଭିଡିଓକୁ ପକେଇଛେ। ସମ୍ବଲପୁରୀ ଦାଦା, ମୁଇଁ ମାଫି ଚାହୁଁଛେ କି ମୋର୍ ଭିଡିଓକେ ରିପୋର୍ଟ ଫିପୋର୍ଟ ନାଇଁ ମାରିବ। ମୁଇଁ ଏଣ୍ଟରଟେନମେଣ୍ଟ କରିବା ଲାଗି ଏଇ ଭିଡିଓକେ ମୁଇଁ ପକେଇଛେ। ତ ଚାଲନ୍ତୁ, ତ ଚାଲ ଦେଖମା। ଓଡ଼ିଶା ତମ ବାପାଙ୍କର କି? ଭାଇ, ସେ କଣ କହୁଛି ଶୁଭୁନି କିଛି। ଓଡ଼ିଆ ଇଣ୍ଡଷ୍ଟ୍ରି। ଆରେ 60 ବର୍ଷିଆ ବୁଢ଼ା ପୁଇ, କାନେ କାଁ କୁକୁର ଗେହିଛେ, କି ଛେଲ୍ ଗେହିଛେ, କି ମୁଇଁ ଗେହିଛେ? 60 ବର୍ଷିଆ ବୁଢ଼ା ପୁଇ, ପହେଲା ମାକେ ଶିଖି ଯା, ତୋର ମୁଣ୍ଡେ ତ ବାଲ୍ ନାଇନ ରେ। ଆଉ ଦଦା ମାନେ, ମୁଁ ରହିଲି। ଜୟ ମା ସମଲେଇ, ଜୟ କୋଶଲ, ଜୟ ଜଗନ୍ନାଥ। ସମସ୍ତେ ଆମେ ଭଲ କରି ରହିମା। ଆଉ ତାକେ ଭଲ କରି ରିପ୍ଲାଏ, କାଉଣ୍ଟର ଆଟାକ୍ ସେ ବି ଦେଇଛେ, ସେ ବି ଦେଇଛେ, ବହୁତ ଗାଲି ଗୁଲଜ ହେଇଛେ। ମୁଇଁ ଏତ୍କି ଭିଡିଓ ଥି ରଖୁଛେ, କାହିଁ ଯେ ମୋର୍ ମୋବାଇଲ ଥି ଷ୍ଟୋରେଜ ପୁରା ଫୁଲ ହେଇଗଲାନ। ଯଦି ଭିଡିଓ କେ ଭଲ ଲାଗିଲା ବେଲେ କମେଣ୍ଟ ଦେବେ, ନିହାତି ସେୟାର କରିବେ, ଆଉ ସମସ୍ତେ ଏକାଠି ହେବା ଟିକେ ଚେଷ୍ଟା କରିମେ। ଆଉ ଯଦି ବି ଫିର୍ ଆଗକେ ଏନ୍ତା ବଢ଼ଲା ବେଲେ ଜୟ କୋଶଲ, ଜୟ ମା ସମଲେଇ।